ଦେମା, ଦେମା। କାଏଁ ପିଠା ତାଲ୍ ଗଇଁଠା, କାଏଁ ତାଲ୍, କିଆ ତାଲ୍? ଆଉ କାଣା? ଛି ରେ। ଓ, ରୋଜାର, ରୋଜାର ବିହା, ରୋଜାର। କାଏଁ ପିଠା ତାଲ୍ ଗଇଁଠା? କାଏଁ ତାଲ୍? ଛି ରେ, କିଆ ତାଲ୍? କାଏଁ କିଆ? ରୋଜାର ବିହା। ଆଉ ମୁଇଁ ଏନ୍ତା ଗୁଟେ ଲୋକକେ ହେଇଛେଁ ବିହା, ଯାହାର ନି ନ କିଛି ହେଜା। ଲେକିନ୍ କାଁ କରବ? ରେଣି ମାରି କରି ବିହା ହେଇକରି ଆଇଛେଁ। ଯେନ୍ତା ବି ତ ସାତ ଜନମ୍ ଯାଏ ଇତାର ସାଇନ ଝେଲି ପଡ଼ବା। ଦିଆଲିଟେ ଅଛେ, ପିଠା ପନା, ଫୁଟକା ଫୁଟକି କେତେ କଥା ଅଛେ। ଏଖେନ୍ ଯେ ଛୁଆମାନଙ୍କର ଲାଗି ଝିରଝିରି ଗୁଟେ ନିହା ଆନି ଦିଏ। ଗଡ଼ଛୁଆ କେନ୍ କେନ୍ ଦି ବୁଲି ମରୁଛେ ଯେ। ଖାଲି ଇତାର ଘର, ସେତାର ଘର, ଇ ପଡ଼ା, ସେ ପଡ଼ା ହେଇ ମରଲା। କେତେବେଲେ ବି ଘରେ ନି। ଏଖେନ୍ ଯେ ଶାଢ଼ୀ ଗୁଟେ ନିହା ଆନି, ମୁଇଁ କାଣା ପିନ୍ଧବି ବେଲବୁଡ଼ା? ଛି, ଛି, ଛି। ପିଠି ବନଉଥିଲେ କି ନି, ଏନ୍ତା କେସ୍ତି ପୁରା। ସେ ସିଲୁଡ଼ା ଦି ଏନ୍ତା ଏନ୍ତା ଖେଚି ଦେତି। ଲେକିନ୍ କାଁ କରବ? ପିଠି ନି ବନେ। ବିହା ହେଇଛେ ନା। ହେ ଜୀବନ ଯୌବନ, ହେ ଭଗବାନ ତମ ଦାନ। କିନ୍ତୁ ଭଗବାନ, ତମ ଗଛଟା ମୁଇଁ ଯୋଗେଇଛେଁ, ଇଟା ତୁମର ଦାନ ନିନ। ବଢ଼ିଆ ଲାଗୁଛେ। କେନ୍ତି ଫୁଟକା ଫୁଟଲା ରେ। ଏ ବୁଆ, ଆ ସେ ଦିଆଲି ଏ କେନେ। ମାଇଝି ଜରୁର ଏନେ କୁରକୁରେ ହଉଥିବା। ସାମାନ ପତର ଆନବୁ କହିଥା ସେ ଛୁଆ ଲାଗି ଝିରଝିରି ଫୁଟକା। କିଛି ନି ଆନି। ଯାହା କମାଲେ ବି ତ ସବୁ ସେ ରଖି ପକଉଛେ। ଦେବା କେନେ ହେଲେ କିଛି ଆନବି ମୁଇଁ। ପୁରା କାଏଟେ କି ମୋର୍ କନିଆ, ତାର୍ ଲାଗି ଅଛେ ପଦେ, ମୁଇଁ ଠିକ୍ କହେସି। ବୁଝଲ? ଇଂଲିଶ ଥି ଆମରସ୍ କେ କହେସନ୍ ଜୁସ୍, ଆଉ ମୋର୍ କନିଆ ଏ ବଡ଼େ କଞ୍ଜୁସ୍। କିନ୍ତୁ କାଏଁ କରବ ଗା? ସୁନ୍ଦରୀ ଅଛେ କହିକିରା ବିହା ହେଇଯାଇଛେ। ନାଇଁଲେ ଟଙ୍କାଟେ ମାଙ୍ଗଲେ ତ ଛାଡ଼, ତାର୍ ଦେହର୍ ମଇଲା ଟିକେ ବି ନି ଦିଏ। ଏତେ କଞ୍ଜୁସ୍ ଏ। କିନ୍ତୁ କାଏଁ କରବ? ମତେ ଗହେର୍ ପ୍ୟାର୍ କରସି। ଶାମଟା କିନ୍ତୁ ଭଲ୍ ଲାଗୁଛେ। ସ୍ୱାଦ୍ କିନ୍ତୁ ଭଗବାନ ତମେ ନି ବନେଇ, ମୁଇଁ ଯୋଗେଇଛେଁ। ତ ମାଙ୍ଗି ଲାଗ୍ବା। ତାପର୍ ମୋର୍ ବି କରି ଲାଗ୍ବା, ଛୁଆ ଲାଗି ବି ଆନି ଲାଗ୍ବା। ଏ ବାବୁରେ, ଏ ବାବୁରେ। ଏ ବାବୁରେ, ବାବୁରେ, ଏ ବାବୁରେ, ବାବୁରେ, ବାବୁରେ। କିଏ ନା? ଆମର୍ ଘର ଦୁଆରେ କିର୍ଲାସି ଯେ? ଭିଖାରୀ ଥାଉ କି ଭିଖମଙ୍ଗା ଥାଉ, ନି ଦିଏ ଆମେ କିଛି। ଘରର୍ ଚାଉଲ୍, ଧାନ୍ ତ ଦୂରର୍ କଥା, ଘରର୍ ଖୁଟି ଗଣେ ବି ନି ଦିଏ। କେତେ ସୁନ୍ଦର କାମ୍ ଧାମ୍ କରତା, ଖାଇତା ପିଇତା ନା, ଏନେ ଭିକ୍ ମାଗି ଆଇଛି। ଜିତି ତ ଦେଖସି କିଏ 13 ନି ବଜେଇଛେ। କିଏ ରେ କିଏ? କିଏ ଆମର୍ ଦୁଆରେ କିର୍ଲଉଛ, ହେଁ? ଏ, କିଏ, କିଏ? କାଇଁ କିର୍ଲଉଛ ଏଇଟା? ଛି, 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 ଛି। କାଁ ହଉଛୁ ରେ, କାଁ ହଉଛୁ ତୁଇ? କେନ୍ତା ଗନ୍ଧି ଯାଉଛେ ଦେଖ ତ, ଢୋଡ୍ ଢୋଡ୍। ଏ ପାଖେ ନି ଆ, ଖସ, ଖସ। ଖସ ରେ, ଖସ, ନି ଆ ପାଖେ, ଛି। ଛି, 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 କେନ୍ତା କରତି ମୁଇଁ? ଭାଗ ରେ ଭାଗ, କହିଲେ ମୁଇଁ ନି ବୁଝୁ କାଁ? ଭାଗ, ଖସ। ଆୟୋ, ଠିକ୍ ହେଇଛେ। ସେ ପାଖେ। ଏ ବାତେ କାଁ କରୁଛୁ? ବୁଆ, ଏଇଟା ତୁଇ କାଁ ରକମ କରୁଛୁ ଇଟା? ମୁଇଁ କାଁ କଲି? ଏଟା ପରେ ବାଉରି ଏ, ତୁଇ କାଁ ହେଲା ଯେ ବାଉରି କେ ଲାଗୁଛୁ କହ ତ? ମୁଇଁ କେନେ ଲାଗଲି? ସେ ନିରୀହ ଏ, ସେ ଭଲ୍ ମନ୍ଦ କିଛି ନି ଜାନେ ବୋଲିକରା ତ ସେ ବାଉରି ଏ। ଓହୋ, ନିରୀହ ଏ, କେନ୍ତା ଗନ୍ଧୁଛେ ଦେଖ ଗୋ, ବାସି କୁଚରି ହେବା ବେଲେ କିଏ ନି? କସକଟା କହ ତ। ଭଗବାନ କେ ଡର, ବୁଝଲୁ? ଇ ସେବା ନୁ ଆର୍ ସେବା ନି ନ, ଇ ମାନବ ସେବା ନୁ, ବୁଝଲୁ? ଏଟାକେ ଦେଇଥିଲେ ପାଇବୁ, କାଁକେନେ ମାଗୁଛେ ହେଲେ ଦେ। ହଁ, ମୁଇଁ ତ ଖାଇ ନି ପାରବାର୍, ତାକେ ପରେ ଦେବି। କେତେ କମେଇଛୁ, କେତେ କମେଇଛୁ ତୁଇ କହ ତ? ତୁଇ ମୋର୍ ଦି ଖାଲି ଉତରି ଯିସୁ, ମୁଇଁ କେତେ କମେଇଛେଁ, ତୋର୍ ବାହାରେ ବି ମୁଇଁ ରଖିଥିସି, ତୁଇ ତ କଞ୍ଜୁସ୍ ହୋ। ହଁ, ମୁଇଁ ଜାନିଛେଁ ତୁଇ ସବୁ ଲୁକେଇ ଲୁକେଇ ରଖିଛୁ, ନି ଜାନି କହୁଛୁ ଭାଇ। ଦେଖୁଛୁ, ଆଜ୍ ବେଲବୁଡ଼ା ଦିଆଲି ଏ, ଭିକ୍ ଦେଇ ଯାଉଛେ, ତୋତେ ଲାଜ୍ ସରମ୍ ନି ଲାଗ୍ବାର୍? ଛୁଆ ଲାଗି ଫୁଟକା ଫୁଟକି ଆନି ଦେଲୁ ନ ତୁଇ, ହେଁ? ପଇସା ଦଉଛେ। ଯେନ୍ ପ୍ରକାର ଆଇନ କାନୁନ ଦେଖୁଛୁ ନା, ଏ ସରକାର ନି ବନେଇ କେହନି ଆଇନ ତାକେ ଦଣ୍ଡ ଦେବାର୍ ଲାଗି। ଏତେ ନିରୀହ ଏ, ବୁଝଲୁ? ହଁ। କେହନି ବାଉରୀକେ ଦଣ୍ଡ ଦେବାର୍ ଲାଗି ନି ନ, ତୁଇ ଖାଲି ଗୁଟେ ଅଛୁ, ବଡ଼େ ଜଜ୍ ବାଗି। ଦେଇଥିଲେ ପାଇ, ଆଉ ବୁନିଥିଲେ ଦାଇ। ଦେ ପଇସା ଦେ, କାଁ କାଁଟା ଖାଇବା। ନି ଦିଆ ମୁଇଁ। 5 ଟଙ୍କା ଗଲା, 10 ଟଙ୍କା ଗଲା, କି 100 100 ଟଙ୍କା ଦଉଛୁ ତୁଇ? ବଡ଼ା ଦାନୀ ବନଛେ। ଆଜ୍ ଦିଆଲି ଏ, ଛୁଆ ଲାଗି କପଡ଼ା ଖଣ୍ଡେ ଘିନିଦେଲୁ ନ। ଏ ନନି, ଉଠ, ଉଠ, ଉଠ। ଉଠ ଯା, ସେଠି ମାଙ୍ଗିବ, ଖାଇବୁ ଯା। ମୋର୍ ମାଇଝିକେ ଯେତେ କହେଲେ ବି ନି ବୁଝଲା। ଇ ସେବା କରିଥିବୁ ବୋଲେ ଭଗବାନ ଦିନେ ନି ଦିନେ ଆମକେ ବି ଦେଖବା, ଆମର୍ ବିପଦ କାଲି। ଛି, କେତେ ବୁଝାଲି ତାକେ। ହେଲା, ମଦ ପିଇଲେ ଆଁଖ୍ ଲାଲ, ଆଉ ପ୍ରେମ କରଲେ ହୃଦୟ ଲାଲ। ବାହ, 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 ବାହ। ଆଉ ଦଦା ମାନେ ଚୁମା ଦେଲେ ଗାଲ ଲାଲ। ଆଉ ଯେ ଧରା ପଡ଼ଲେ ପିଠ ଲାଲ। ବାହ, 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 ବାହ। ଦଦା ବି କହେଲା ପଦେ ହୋ, ମାନି ପାରକେ ପଡ଼ବା। ହେ, ଇନେ ଯେତ୍କି ଲୋକ୍ ବସିଛନ୍ ନି, ସବକର୍ ଲାଗି ଗୁଟେ ଗୁଟେ ପାନ୍ ବନା। ସୋଚ୍ ଇଟାକେ କବି ନି କହନ୍ ଦଦା, ଏକ୍ଜାକ୍ଟ କଥା ପଦେ କହେଲା। ସୋଚ୍ କବି ନି କହନ୍, ପଦେ କହେଲା କି ନି ଏଖେନ୍? ବଢ଼ିଆ ଲାଗଲା। ମୋର୍ କଥା ଶୁନିକରି ପରେ ଇ ଗାଁର ଯେନ୍ ଧନୀ ଲୋକ୍ ଅଛେ କି ନି, ହଁ, ଖୁସ୍ ଥି କେରା କେରା ପଇସା ମତେ ଧରେଇ ଦେସି ରେ ଦଦା। ବେଟେ, ସକାଲ ବାଲେ ଆସିକରି ମାନେ ଉଧାର ଖାଉଛ, ଆଇନ ପଇସା କଥା ଲଉଛ, ଟାଉଟରି ଆସଲି। ହେଁ? ଏ ଦଦା। ଗଲା ମାସେ ଖାଇକି ପାଞ୍ଚ ପଇସା ନି ଆଦୁ। ତୋର୍ ଲାଗି ଗୁଟେ କଥା ପଦେ ହେଲା, ଦେଖ। ଆମ୍ ଖାଇଲି, ଜାମ୍ ଖାଇଲି। ଆମ୍ ଖାଇଲି, ଜାମ୍ ଖାଇଲି, ଖାଇଲି କେତନି କେତେ ପାନ୍। ଆଉ ସବୁ ପାନ୍ ଦୁକାନୁ ଭଲ୍ ଲାଗ୍ସି ଆମର୍ ଇ ଦଦାର ମିଠା ପାନ୍। ବାହ, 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 ବାହ। ଆବ ଯେ ଗଲା ମାସର ପଇସା କେବେ ଦେବୁ? ବେଟା ଉଧାର ଖାଉଛେ, ଆସିକରି ଟାଉଟରି କରୁଛୁ ପାନ୍ ଦୁକାନେ ବସିକରି। ଏ ଦଦା, ଗାଁର ହୋ, ଭାଗେଇ ଦଉଛୁ କେଁ? ଦେମୁ ନ। ଦେଖ ତ, କବି କେ ଚିହ୍ନ ରେ, ମୋର୍ କବିତା କେ ଚିହ୍ନ ରେ ଦଦା। ପଇସାର କଥା ଲାଗছে, ପଇସା ଆଏଜ୍ ଅଛେ, କାଏଲ୍ ଅଛେ, ପଇସା ହାତର ମଏଲ୍ ଏ। ତୁଇ ମରଲେ ପଇସା ନେଇକରି ଯିବୁ କେଁ କହ? ନାଇଁ, ହେ ମୋର୍ କୁଟୁମଟା ପବନ ପିଇବେ। ଇନେ ମୁଇଁ ସବ୍ ଦୁକାନରେ ଖୁଲିକରି ବଇଛେଁ। ତୁଇ ଉଧାର ଖାଇବୁ, ମାସ ମାସ ପଇସା ନି ଦେ, ଏନା ଫିର୍ କବିତା ଶୁନାବୁ। ଟ୍ୟାଲେଣ୍ଟର କଦର ନି ନ ଇନେ ଦଦା। ଦଦା, ଇଟା ଟ୍ୟାଲେଣ୍ଟକେ ଦେଖବୁ, ଆମେ ଭାଗି ଦଉଛୁଁ କେଁ? କାଏଲ୍ ଭାଲ ମତେ ରାଷ୍ଟ୍ରପତି ପୁରସ୍କାର ଦେବା। ହାଁ? କବି ଶିଳ୍ପୀ କହିକିରି ହେ ପଇସାଟା କାହିଁ ଯିବା? ତୋତେ ଦେବି। ଇ ଗାଁର ଲୋକେ ଖର୍ଚ୍ଚା କରବୁ। ତମର ଭାଇ ମତେ ଗ୍ରାହକ ଦରକାର ନା, ଭାଗ ତୁମେ। ଅଲଗା ତମର। ହେ ଦେଖ, ହେ ଦେଖ, କେତେ ସୁନ୍ଦରୀଟା ଅଛେ, ଲେକିନ୍ ଇ ବି ପିଆର ଲାଗି ଧୋକା ଖାଇକିରି କେନ୍ତେ ଘୁରି ବୁଲୁଛେ। ଯଦି ତୁଇ ତାକେ ଇଟା ନେଇ ଗୁଟେ ସାଇରି କହିଦେବୁ ନା, ଆମେ ମାନି ଯିମୁ ଯେ ଟ୍ୟାଲେଣ୍ଟେଡ କବି ହୋ ବୋଲିକିରି। ଅଛେ, ଅଛେ ରେ ଦାଦା, ତାର୍ ଲାଗି ପଦେ ଅଛେ। ଆରେ ଜଲଦି କହ। ଏ ଦାଦା, ଭଲ୍ ପାଇକରି ନି କରବୁ ଭୁଲ୍। ଆଚ୍ଛା। ଭଲ୍ ପାଇକରି ନି କରବୁ ଭୁଲ୍। ବାଃ, ବାଃ। ଏ ଦାଦା, ପାରବୁ ହେଲେ ସିଙ୍ଗଲ ହେଇକରି ବୁଲ୍। ବାଃ, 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 ବାଃ। କାଏ କଲେ ଦାଦା? ହେ ଖୁସ୍ ଥି ଗୁଟେ ପାନ୍ ଟେ ଦେ। ହେଁ? ଏ ଦାଦା। ହେ ଖୁସ୍ ଥି ପାନ୍ ଟେ ଦେ। ଏତି ବସିକିରି ତୋର କବିତା, ତୋର ଟାଉଟରି କବିତା। ଏ ଭାଇ, ବନ୍ଦ କର, ମୁଇଁ ସବୁ ଚିହ୍ନିଛେଁ। ଆୟୋ ରେ ମା। ଇଟା ବିବେକର ପାନ୍ ଦୁକାନ ହେ। ଆଏଜ୍ ନଗଦ, କାଏଲ୍ ଉଧାରୀ। ଇନେ ଟାଉଟରି କରୁଛେ ଆସିକିରି। ବେଟେ, ଉଧାର ଖାଏବ, ଆଉ ମୋର୍ ନେ ଟାଉଟରି କରବ। ତମର ଘରେ ଯାଇକିରି ଅସୁଲ କରିକିରି ଆନମି। ବିବେକର ପାନ୍ ଦୁକାନ ହେ, ବିବେକ ପାନ୍ ଦୁକାନ ହେଲା। କଦମଡି ଛକେ। କାଁ ହେଲା ବାବୁ, କାଁ ହେଲା? ମା। ଆରେ ମା, କୁଲା ଏଇ ବାଉରି ବଚଲା ମତେ। ମା। ଏ ମା, ମୁଇଁ ତୋତେ ଖରାପ ଭାବୁଥିଲି ରେ ବଏନ। ଭଲେ ମୋର୍ ବେଟାକେ ଆଜ୍ ବଚାଲୁ ତୁଇ, ନି ତ କେନ୍ତା ହେଇଥିତା ଯେ। ଚଲ ବାବୁ, ଚଲ। ବ୍ୟାଣ୍ଡେଜ ଫ୍ୟାଣ୍ଡେଜ ଲଗାମା, ଚଲ। କାଇଁ ଗୋ ଦାଦା? କାଇଁ ଭାଗିଦେଲା ଇ? ମାଚିସି ଦେଖବେ ନି ତ। ନାଇଁ ରେ, ଛୁଆକେ ଶୁଏଇ ଦେଇଛୁ, ଆଇନେ ପଲେଇ ଆଇଛୁ, ମଲମଟା ଆନଲି ନ। ଯେ ବାବୁ, ଭଲ୍ ଅଛେ ଗୋ, ଶୁଇଛେ ଏଖେନ୍। ଜଲେ ପୁଡ଼େଇ କରା ତ ସାରି ଦେଲୁ, ଆଉ ଭଲ୍ ଅଛେ କହିଲେ ହେବା? ଏ ମଲମକେ ଲଗାବୁ ଚଲ୍। ଆଉ ତୁଇ ଯାକେ ଛିର୍ ଛିର୍ ଦୁର୍ ଦୁର୍ କରୁଥିଲୁ, ଭଲେ ହେ ବାଉରିଟା ଥିଲା ଯେ ଆମର୍ ଛୁଆକେ ବଚାଲା। ଏଖେନ୍ ତ ଖାଲି ହାତଟା ଜଲିଛେ। ହେଁ? ହେ ଯଦି ନି ଥିତା ହେଲେ ମୋର୍ ଛୁଆଟା ପୁରା ଜଲି ପୁଡ଼ି ପୁରା ଖାର୍ ହେଇଯାଇଥିତା। ବୁଝଲୁ? ଏ ଯାକେ ଛିର୍ ଛିର୍ ଦୁର୍ ଦୁର୍ କରୁଥିଲୁ। ପାଏନ୍ ଘିଚୁଛୁ, ଭଲ୍ କରୁଛୁ। ହେତାକେ ଚଲ୍ ଡାକ୍, ଆନ୍, ଆଉ ଗଧା ବୁଢ଼ା ଆଉ ତୋର୍ ଅଛେ ଶାଢ଼ୀ ସୁଢ଼ା ହେଲେ ଗୁଟେ ପିନ୍ଧା। ଆଉ ତାର୍ ସଙ୍ଗେ ଆମେ ଦିଆଲିଟା ମନାମା ଯେ ଭଗବାନ ବି, ତୁଇ ଯେନ୍ ନି କହୁଥିଲୁ, ଭଗବାନ ଅଛେ, କେହନି ନା କେହନି ରୂପ୍ ଥି ଆସିକରା ହମକେ ହେଟା ସାହାଯ୍ୟ କଲା, ନାଇଲେ ଆମର୍ ଛୁଆ ଜଲି ପୁଡ଼ିକରା ଖାର୍ ହେଇଯାଇଥିତା, ବୁଝଲୁ? ହେ ଭଗବାନ ହେ ବାଉରି ରୂପ୍ ଥି ହିଁ ଆସିକରା ହମକେ ସାହାଯ୍ୟ କରିଛେ। ଚଲ୍, ଚଲ୍, ହେତ୍କି ପାଏନ୍ ଘିଚ୍, ହେତାକେ ଆନବୁ ଯା, ଇନ ଗଧାବୁ ବୁଢ଼ାବୁ, ତୋର୍ ଶାଢ଼ୀ ସୁଢ଼ା ଖଣେ ଦେବୁ ହେତାକେ। ହଁ ଗୋ, ଠିକ୍ କହୁଛ। ମୁଇଁ ତାର୍ ସେବା କରବି ହେଲେ ମୋର୍ ଅଧା ପାପ୍ କୁପି ହେଲେ କଟବା। ହଁ, ହେଟା ଜାନ୍, ମନ୍ ନିର୍ମଲ ଛାପଲ ଗଙ୍ଗା। ପହେଲେ ତୋର୍ ମନ୍‌କେ ପବିତ୍ର କର, ବୁଝଲୁ? ଆଇ ହାତ୍ ଗୋଡ଼୍ ସବୁ ସଫା ସୁତର ହେବୁ, ସଜବାଜ ହେଇଥିଲେ କାଁ ହେବା, ତୋର୍ ମନ୍‌ଟା ଯଦି ଅପବିତ୍ର ଥିବା ହେଲେ। ଯେହନି କାଣି କୁଜି ଯେ ବି ଗନ୍ଧୁଛି, ଏନ୍ତା କରୁଛି, ବାଉରି ଏ ନି କହେବୁ, ବୁଝଲୁ? ହଁ ଗୋ, ମୋର୍ ଭୁଲ୍ ବୁଝି ପାରଲି ନ, କାହାକେ ଏନ୍ତା ନି କହେ, ସବକେ ସମାନ ଦେଖବି। ଚલો ଡାକି ଆନମା, ଚલો। ଚଲ୍, ଆ। ଦେଖ ଦାଦା, କେତେ ଦିନ ଖାଇଥିବା ନି ଖାଇଥିବା ନାଇଁ। ହଁ, ହଁ। କେତେ ଦିନ ବୁଲୁଛେ। ଏ, ଶୁନ ଭାଇମାନେ, ଇ ଆଉ କେତେ ଦିନ ଏନ୍ତା ବୁଲୁଥିବା? ସବୁଦିନ ସମାନ ନି ଥାଏ। ତାର ଗୋଟେ କିଛି ବ୍ୟବସ୍ଥା କରବାକେ ପଡ଼ବା। କର୍ମା, କର୍ମା, କାଁ କର୍ମା କହ? କାଁଟା ଗୋଟେ ଥଇଥାନ କର୍ମା, ଟିକେ ଚିନ୍ତା କରିକି ଭାବ। କେନେ ଦେଲେ ହେବା? ପାଗଲଖାନା ଦେଲେ ହେବା କେନ୍ତା? କେନେ ଦେଲେ? ଇଏ ତ ଭାଇ ତାର ରିସ୍କ ନେବା। ପାଗଲଖାନା ନି ସବସେ ବେଟର ହେବା। ହଁ, ହଁ, ତାର ଦେଖ ରେଖ ଲେ ହେଇ ପାରବା। ମେଡିକାଲରେ ଟ୍ରିଟମେଣ୍ଟ ଭଲ ହେଇ ପାରବା। ହେଇ ପାରବା। ହଁ। ଦେଖ ରେଖ ଲେ କରବା ଲାଗି ଲୋକ। ହଁ, ହେଟା ହିଁ ଡିସାଇଡ୍ କରୁ। ହଁ। ତାକେ ପାଗଲଖାନା ନେଇକି ଆମକୁ ଜିମା ଦେବା ଜରୁରୀ ଅଛି। ହଁ। ଠିକ୍ ଅଛି, ଏଇଟା ଫାଇନାଲ କରୁ, ହେଲା? ଫାଇନାଲ କରୁ। ହଁ। ଓକେ। ହଉ। ଏ ଭାଇମାନେ, ଖାଇ ଦଉଛ ତ? ହଁ। ଇ ସ୍ଥାନ ମୋର୍ ବହେନ, ବୁଝଲ? ଦେଖ, ଏଇଟା ଚଲ୍ ନେ, ଆଗ ଭାବୁଛ, ଶାଢ଼ୀ ସୁଢ଼ା ତୁମେ ଦେବୁ, ଆଉ ତୁମେ ଆବୁ। ତାର ସାଙ୍ଗେ ଆଜ୍ ଆମେ ଦିଆଲି ମାରମା, ବୁଝଲୁ? ଆମେ ଯେ ବହୁତ ବଡ଼ କାମ କରୁଛ, ବହୁତ ବଡ଼ କାମ କରୁଛ। ତମେ ହିଁ ମହାନ। ଦାଦା, ଯେନ୍ଟା ବି କରୁଛ, ବହୁତ ବଢ଼ିଆ କାମଟେ କରୁଛ। ଆମେ ଏଇଟା ପାଗଲଖାନା ଦେଇଦେମୁ କହୁଛୁ। ହଁ ମହାପ୍ରଭୁ, ତୁମେ ଆମର ଲାଗି ମହାନ ବ୍ୟକ୍ତି ହୋ। ବେସାହାରାକେ ସାହାରା ଦଉଛ, ଇତାନୁ ବଡ଼ କଥା କାଏଁଟା ଅଛି? ଏ ଭାଇ, ମୁଇଁ ମହାନ ନୁହେଁ, ମହାନ ହଉଛେ ଇ ମୋର୍ ବହେନ। ମାନେ? ଇ ଯଦି ନି ଥିତା ହେଲେ ମୋର୍ ଛୁଆ ଜଲି ପୁଡ଼ିକିରା ଖାର୍ ହେଇଯାଇଥିତା। କାଁ ହେଲା ଯେ ଦାଦା? କାଏଁ ବୁଝି ନି ପାରନୁ ଟିକେ। ଏ ମୋର୍ ଛୁଆ ପରେ ଇ ମୋର୍ ମାଝିକେ କହେଲେ ନି ବୁଝେ, ଛୁଆକେ ଫଟକା ଦେଇ ଦେଇଥାଏ, ସେ ହେନେ ଫଟକା ଜଲାବାର ଚକର ଥି ନିଜେ ଜଲି ଯାଇଥାଏ। ଇ ଯଦି ଆଜି ନି ରହିଥିତା ହେଲେ ମୋର୍ ଛୁଆ ନି ବଚିଥିତା। ଏନ୍ତା କଥା। ବୁଝଲୁ? ଇ ହିଁ ମହାନ ହେ। ବୁଝଲୁ? ହେଥିଲାଗି କହୁଛେଁ, ଇ ସ୍ଥାନ ମୋର୍ ବହେନ ହେ, ଆଉ ହସ୍ପିଟାଲ ନେଇକିରା ମୁଇଁ ଠିକ୍ କରବି। ଆଉ ବୁଝଲୁ? ଆଜି ତାକେ ନେଇକିରା ଆମେ ଦିଆଲି ମନାମା। ଚଲ୍, ଇଟା ଗଧାବୁ ବୁଢ଼ାବୁ, ଆମେ ତ ସେ ରଖିବୁ, ଚଲ୍। ହଁ, ଦା, ବହୁତ ଧନ୍ୟବାଦ। ହଁ, ଦାଦା, ହଁ। ଯା, ଯା, ଯା। ଦାଦାମାନେ, ଇ ଭଲିଆ ଯଦି ଆମର୍ ସମାଜରେ ଗୁଟେ ଯଦି ବ୍ୟକ୍ତି ଅଛନ୍, ତ ତାହେଲେ ଆମର୍ ଯେନ୍ ଅସହାୟ, ଦରିଦ୍ର ଯେନ୍ ଲୋକ୍ ଅଛନ୍ ନି, ତାଙ୍କର୍ ଲାଗି ସ୍ୱୟଂ ଭଗବାନ ଠିଆ ହେଇଛନ୍ ଲେଖେ ଲାଗୁଛେ ଦାଦା ମତେ। ସତ୍ କଥା ଭାଇ, ସତ୍। ସତ୍ କଥା କି ନାଇଁ? ସତ୍ କଥା। କାଁ କହୁଛ? ପୁରା, ପୁରା। ହେଥିଲାଗି ପଦେ ଶାୟରୀଟେ। ହେଇଯାଉ। ପଦେ ଶାୟରୀଟେ। ହଁ, ହେଇଯାଉ, ହେଇଯାଉ। ଆର ବଛର ଦିୱାଲୀ। ୱା, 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 ୱା। ଆର ବର୍ଷର ଦିୱାଲୀ ସୁଖା ସୁଖା ଥି ଗଲା। ହଁ। ଆର ବର୍ଷର ଦିୱାଲୀ ସୁଖା ସୁଖା ଥି ଗଲା। ୱା, ୱା, ୱା। ଇ ଥରର ଦିୱାଲୀକେ ନି କରୁ ମିସ୍। କାଁ କହୁଛ ଦାଦା? ଠିକ୍। ଟୋଟାଲି ନି କରୁ। ଇ ଥରର ଦିୱାଲୀକେ ନି କରୁ ମିସ୍। ଆଉ ଆମେ ଯାଉଁ, ସବକରି ଘରକେ ଯାଉଁ, ଆଉ ତାକେ କର୍ମା ଆମେ ଦୀପାବଳିର ୱିଶ୍। ୱିଶ୍। ୱା, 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 ୱା। ମୋର୍ ବାଉରି ବହିନ ଲାଗି ଗୁଟେ। ହେଲା? ହଁ, ଚલો। ଆଜିର୍ ଶୁଭ ଦିଆଲିରେ ଭଗବାନ ତାର୍ ମୁହଁ ଥି ହସି ଖୁସି ଭରି ଦଉ। ଆଉ ଆଜିନୁ ମୋର୍ ବହିନଟା ସବୁଦିନ କାଜେ ହସୁଥାଉ। ୱା, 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 ୱା। ଚલો, ୱିଶ୍ କର୍ମା, ହ୍ୟାପି ଦିୱାଲୀ। ହ୍ୟାପି ଦିୱାଲୀ। ଚલો, ୱିଶ୍ କର୍ମା, ଚલો। ଜୁହାର। ଜୁହାର। ଜୟ ମା ସମଲେଇ। ଆମର ଟିମ୍ ତରଫରୁ ଆପଣ ମାନକେ ସବକେ ହ୍ୟାପି ଦୀପାବଲି। ଆଉ ଥରେ ଚଲନି। ଜୋର ସେ କଲେ ତମେ କାଁ କରୁଛ ଟିକେ, ହେଁ? ହେ, ହସବ ବି ଜୋର ସେ କି ହସବ ନା? ଇହାଦେ ଗୁଟେ ଲେଖିଛେ, ହେଲା? ହଁ। ହେଲା? ମଦ ପିଇଲେ ଆଁଖ୍ ଲାଲ୍। ବେଶ। ହେଲା? ମୋବାଇଲ କେ ସାଇଲେଣ୍ଟ କରି ସୁଟିଂ କଲା ବେଲେ। ହେଲା। ଗୋଟେ ସିନ୍ ଅଛି ଆଉ। ଅଲିଭ ସର୍ ଯାଇଛେ। ଅଲିଭ ସର୍ ପୋକା ବି ଫୁଟୁଛେ। ଆଉ କାଣା ହେ? ଛି ରେ, ଭୁଲି ଯା। ଓ, ରୋଜାର ବିହା, ରୋଜାର ବିହା। ରହ। ହେଇଗଲା ଗୋ। ହାଏ, ହେଲୋ, ଜୟ ମା ସମଲେଇ, ସବକେ ମୋର୍ ଜୁହାର। ଆଜ୍ଞା, ଦୀପାବଲି ହଉଛେ ଗୁଟେ ଖୁସିର୍ ପରବ୍ ଏ, ଗୁଟେ ଆଲୋକର ପରବ୍ ଏ, ଅସତ୍ ଉପରେ ସତ୍ର ଜୟର ପରବ୍ ଏ। ତ ଇ ଶୁଭ ଦୀପାବଲି ଥି ମୁଇଁ ସବକେ ଇଟା କହେବାର୍ ଲାଗି ଚାହେଁବି କି କାହାରିର୍ ଉପରେ ଛିର୍ ଛିର୍ ଦୁର୍ ଦୁର୍ ମନୋଭାବ ନି ରଖୁତ୍, ସବକେ ସମାନ ଦୃଷ୍ଟିରେ ଦେଖୁତ୍। ସେଟା ବାଉରି ହେଇଥୁ, ଲେଡ଼ଙ୍ଗା ହେଇଥୁ, ଭଏଁରା ହେଇଥୁ କି ଅନ୍ଧା ହେଇଥୁ, ସବକେ ସମାନ ଦୃଷ୍ଟିରେ ଦେଖୁତ୍। ସଭେ ହଉଛୁଁ ଇ ଭାରତ ମାତାର ସନ୍ତାନ। ଆଉ ଗୁଟେ କଥା ଆଜ୍ଞା, କଥାଥି ଅଛେ, ମନ୍ ନିର୍ମଲ ଛାପଲ ଗଙ୍ଗା। ଯଦି ନିଜର୍ ମନ୍ଟା ଯଦି ଭଲ୍ ଥିବା ହେଲେ ସବୁ ଭଲ୍ ଏ। ଆଉ ଯଦି ଆମର୍ ମନ୍ଟା ଯଦି ନିର୍ମଲ ନି ଥିବା, ଆଉ ଇ ଦୀପାବଲି ଥି ଯେତ୍କି ଫୁଟ୍କା ଫୁଟାଲେ କି ଯେତ୍କି ଦିଆ ଜାଲଲେ ବି, ସେ ଦିଆ କେବେ କାହାରିର୍ ଆଲୋକ୍ କରି ନି ପାରେ ଆଜ୍ଞା। ତ ଇ ଦୀପାବଲିକେ ଚଲ ଆମେ ସମସ୍ତେ ଖୁସ୍ ଥି ମନାମା, ଆଉ କାହାରିର୍ ଉପରେ ଇ ସ୍ୱାର୍ଥପରର ମନୋଭାବ ନି ରଖୁଁ, ଏନ୍ତା ଭାବନା ନେଇକିରି ଆମେ ଭଗବାନ ପାଖେ ପ୍ରାର୍ଥନା କର୍ମା। ଏତ୍କି କହିକିରି ମୋର୍ ବକ୍ତବ୍ୟ ଶେଷ କରୁଛେଁ। ଜୟ ମା ସମଲେଇ।